ଗାଇଜ୍, କେନ୍ତା ଅଛ? Most welcome to my new vlog. ତ ଗାଇଜ୍, ଆଜ୍ ହୋଲି ଏ, ଆଉ ଦେଖୁନ୍ କେନ୍ତା କେନ୍ତା ହଉଛେ ଯେ। ତ ଗାଇଜ୍, ଆଜ୍ ବହୁତ ମଜା କର୍ମା। ତ ମୁଇଁ ଝରିଆ ପାଲିନ ଅଛେଁ ୟାର୍, ଇନେ ଯେ ସେ ହୋଲି ନି ଖେଲୁଁ କହୁଛନ୍ ବୋଲେ କେନ୍ତା କରବି ଯେ, ତ ଘର୍ ଯାଇ ଲାଗ୍ବା। ତ ଚଲୋ ଦେଖୁନ୍ କାଣା ହଉଛେ ଯେ ଆଜକା ନା। ଗାଇଜ୍, ଇଟା ଆମର୍ ଏଖେନ୍ ଆମ୍ ଗୁଡ଼େ କୁଟା ଚଲବା ବୋଲେ, ଇଟା ଆମ୍ ଦେଖୁଥିବ ଛୋଟ୍ ଛୋଟ୍। ତ ଏଖେନ୍ ଆମ୍ ଛିଡ଼େଇ ଏଖେନ୍ ନେମୁ ଆଉ ଯେନ୍ଟା କି ଆଜି ଆମ୍ ଗୁଡ଼ି କୁଟା ହେବା, ତାର୍ ବାଦ୍ ହୋଲି ଖେଲା ଯିବା। ଏ ପିଲା, କାଁ କରୁଛ? ମୁଇଁ ଭିଡିଓ ବନେଇ ଦଉଥିଲି। ଦେଖ, କେତେ ଛୋଟ୍ ନି ବୋ, ଆମର୍ ସେ ଆମ୍ ଏରିଆ ଅଛେ କି ନି, ବଡ଼ଭଙ୍ଗା ହେଦି, ହେନ ବଡ଼ ବଡ଼ଟା ହେଇଥିବା ନ ଆମ୍। ଆଉ ନା? ନେଇ ଯାଇଥା ଆଉ ଗୁଟେ କେତେ। ବାକି କାଁ କର୍ମା ରେ ଭାଇ, ଆଜ୍ ପାଗଟା ଟିକେ ଭଲ୍ ନାହିଁ, ଆଦି ଟିକେ ଧର୍। ବୋଲ୍ ବାଲାଟା ନୁ ନା। ହଇ, ବୋଲ୍ ବାଲା ଆଦି ଟିକେ ଗୁଟେ ଧର୍। ଆଜା। नहीं। କେନ୍ତା ବାବୁ, ଆଜା କହିଲେ? ରୁଡ଼େ ନି ବୁଲେ ହୋ। ବାଡ଼ିଟେ ଆନ ତ ସୁରଜ। ହେତ୍କିଟା ତ କୁହେ ରେ ଯେ। ଇଟାକେ ଧରୁ, ବେଶୀଟା ନି। ନି ନ, ଯେନ୍ଟା ଥିଲା ସରିଗଲା। ଦୁଇଟା ଆଗରେ ସାନି। 3 hours later. Guys, ଦୁଇ ଥର ପଡଲା ତ ଫୋନ୍। ଇଟା ତିନ୍ ନମ୍ବର ପଚିଛେ, ଏଟା ତ ଗଲା। ଏଡିଟିଂ ବି କରି ନି ପାରେ। ଏରା କେତେ? अच्छा। ତ ଭାଇ, ଜାଣୁଥିବ ମୁଇଁ କେନ୍ତା ଦିଶୁଛେ। ସିଆଡ଼େ ଡିଜେ ବାଜୁଛେ, ଆମେ ଇଆଡ଼େ ଅଛୁଁ ଆଉ। ତ ଚଲ ଦେଖମା ଆଉ ସିଆଡ଼େ। ଏ ଭାଇ, ଯେନ୍ତା ଦିଶୁଛେ, ମତେ ଲାଜ ଲାଗୁଛେ ପୁରା ଭୟଙ୍କର। ପୁରା ଭୟଙ୍କର ଦିଶୁଛେ ନି କହ, ମତେ ଲାଜ ଲାଗିଗଲାନ ପୁରା। ସେତ୍କି ନ ଭିଡିଓଟା ଥିଲା, ଆଉ କାଁ କର୍ମା। ଭିଡିଓ ପୁରା ଏଡିଟ୍ କରିକିରା ଛାଡ଼ି ନି ପାରବାର୍ ହୋ ମାଇକି। ଚାର୍ ପାଞ୍ଚଟା ବ୍ଲଗ୍ ମାନେ ପୁରା ବନେଇ ଦେଇଛେଁ, ବାକି ନା ଛାଡ଼ି ନି ପାରବାର୍ ଟୋଟାଲି। ବେଲେ ଆଉ କାଁ କରବି, ଏଖେନ୍ ଛାଡ଼ବି ଆଉ। ଆଜ୍ ମତେ ଫ୍ରି ଖାଲି ମିଲିଛେ, ନା ତ ପୁରା ଟୋଟାଲି ଫ୍ରି ତ ନି ମିଲବାର୍। ହେଲେ କାଁ ଆଉ କର୍ମା। ତ ଏଖେନ୍ ଛାଡ଼ବି ପୁରା ସରଗିପାଲିର ଅଲ୍ ଟୋଟାଲ୍, ମାନେ ଚକଲିପରାର ପୁରା ଇଏ ଅଛେ। କାଁଜେ କହିଲେ ଗାଁ ଦି ଯାଇଥିଲି ବେଲେ ହେତେଖନ୍ ନି ବାଜି ସାରିଲାନ ବକ୍ସ ଫକ୍ସ, ବେଲେ ମୁଇଁ ଇଦି ପଲେଇ ଆସ୍ଲି ଆଉ। ଆଇନେ ପିଲା ଦୁଇଟାକେ ଛାଡ଼ିଥିଲି ବେଲେ ଇନେ ଥିଲି ନ। ଡିଜେ ବାଜଲେ ଟିକେ ଅଲଗା ଲାଗ୍ସି ଗା, ବେଲେ ରହିଗଲି ଆଉ କାଁ କର୍ମି। ବେଲେ ନାଚ୍ଲି, ନାଚ୍ଲି, ବେଶୀ ବି ନି ନାଚି, ଟିକେ ମୁଇଁ ତାର୍ ନାଚ୍ଲି, ଅଧା ଘଣ୍ଟା କେତେ ଆଉ ମନ୍ ନି ଲାଗ୍ଲା। ବେଲେ ଗଲି ଆଉ ବାଡ଼ା ଉପର୍ନୁ ହେଟା ଭିଡିଓ ବନଉଥିଲି, ସେ କ୍ଲବ୍ ଘର୍ ତାଙ୍କର୍ ଉପର୍ନୁ। ତ ଭିଡିଓଟା ଭଲ୍ ଲାଗିଥିବା ହେଲେ ଗୁଟେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ବାକି ଛାଡ଼, ହେଟା ନି କହେ। ତ ଇନେ ଭିଡିଓ ରଖୁଛେଁ ମୁଇଁ। ଜୟ ମା ସମଲେଇ।